ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ଆଦିବାସୀ। ଜନଜାତି ଗରିମା ଉତ୍ସବ 2026 ଅବସରରେ ମୁଇଁ ରାଜେଶ୍ୱରୀ ମାଝୀ, EMRS, ଧନରାଭଟା, ଲାଞ୍ଜିଗଡ଼ ବ୍ଲକର ଅଷ୍ଟମ ଶ୍ରେଣୀର ଛାତ୍ରୀ ଆପଣମାନକେ ଅନେକ ଅନେକ ଶୁଭେଚ୍ଛା ଜଣାଉଛେଁ। ଆପଣମାନେ ଜାନିଛନ୍, EMRS ଅର୍ଥାତ୍ ଏକଲବ୍ୟ ମଡେଲ ରେସିଡେନ୍ସିଆଲ ସ୍କୁଲ କେବଲ ପାଠପଢ଼ାକେ ଧ୍ୟାନ ନାଇଁ ଦିଏ, ତାର୍ ସାଙ୍ଗେ ସାଙ୍ଗେ ଆମର୍ ଲିଡରସିପ୍, ସୋସିଆଲାଇଜେସନ୍ ତଥା ଆମର୍ ବ୍ୟକ୍ତିତ୍ୱର ବିକାଶ କେନ୍ତା ହେବା, ସେ ଲାଗି ସବୁବେଲେ ପ୍ରେରଣା ଯୋଗାସି। ଆଉ EMRS ରୁ ସେ ପ୍ରେରଣା ପାଇ ମୁଇଁ ଧାଇଁ ଆସିଛେଁ ଗ୍ରାଉଣ୍ଡ ଜିରୋକେ, ଆମର୍ ଗାଁ ସେ ଆଦିବାସୀ ଜେଜେ କକା ବଡ଼ୁ ମାନକର୍ ପାଖକେ, ଜାନବାର୍ ଲାଗି ଯେ ଆଏଜ୍ କି 60-70 ବର୍ଷ ତଲର୍ ଆଦିବାସୀ ରୀତିନୀତି, ଚାଲିଚଲନ୍ ଆରୁ ମାଇଣ୍ଡ ବ୍ୟବହାରକେ। ଦାଦା ଜୁହାର, ଆପଣଙ୍କର୍ ନାଁ, ଗାଁ ଆର୍ ବୟସଟା ଟିକେ କହେବେ। ମୋର୍ ନାଁ ହେଲା ଗୌରାଙ୍ଗ ମାଝୀ, ଗାଁ ହେଲା କାଲିପଦର, ମୋକେ ହେଇଛେ 65 ବର୍ଷ। ଏବେ ଆମେ ଜାନମା ଦାଦାଙ୍କ ପାଖରୁ ତାଙ୍କ ସମୟର ଜୀବିକା ଓ ଜଙ୍ଗଲ ଜମି ସମସ୍ୟା ଉପରେ। ଦାଦା, ଆପଣ ଛୋଟ୍ ଥିଲା ବେଲେ ଜୀବନ ଚଲେଇବା ପାଇଁ ସବୁଠାରୁ ବଡ଼ ଅସୁବିଧା କାଣା ଥିଲା? ଯେନ୍ତା କି ପଇସା ଅଭାବ ହେଲେ କାଣା କରୁଥିଲେ? ପଇସା ଅଭାବ ହେଲେ ଗୋଟେ ଋଣ୍ ବାଡ଼ି କରୁଥିଲୁ କି ଗୋଟେ ମହାଜନ ଲଗେ ଯାଇକରି ଉଧାର ମାଗି କରି ଆନୁଥିଲୁ। ଓହୋ ଦାଦା, ତାହେଲେ ମହାଜନ ମାନକର୍ ପାଖୁନ୍ ପଇସା ଆନୁଥିଲ। ଦାଦା, ସେ ଟାଇମ୍ ନେ ମହାଜନ ତମକେ ଅଧିକା ସୁଧ ଲଗୁଥିଲା କି? ମହାଜନ ଲଗାଉଥିଲା, 100କେ 50 ଟଙ୍କା ନଉଥିଲା ସେ ଟାଇମ୍ରେ। ଓ ବାପରେ, 100କେ 50, ତାହେଲେ ତ ବେଶୀ ନଉଥିଲା ଦାଦା। ବେଶୀ ନଉଥିଲା, କାଣା କର୍ମୁ? ମହାଜନ ଯେତ୍କି ରେଟ୍ ଲଗାବା ସେତ୍କି ତ ଦେଇକରି ଆନୁଥିଲୁ ଆର୍ ନଉଥିଲୁ ଆରେ। ସେତେବେଲେ ଆପଣମାନେ କେନ୍ ଚାଷ୍ କରୁଥିଲେ? ଯେନ୍ତା କି ଡଙ୍ଗର୍ ଚାଷ୍ କି ଧାନ୍ ଚାଷ୍ କି ମାଣ୍ଡିଆ ଚାଷ୍? ଧାନ୍ ଚାଷ୍ ବି କରୁଥିଲୁ, ମାଣ୍ଡିଆ ଚାଷ୍ ବି କରୁଥିଲୁ। ଆଉ ଗୋଟେ ଥେ ସୁରୁ ସୁରୁଟା, ସେ ଝାର୍ ଝାର୍ ପଟ୍ଟା, ହଁ। ତାକେ କୁହାଯାଏସି ଗୁର୍ଜି ବୋଲି କରି। ହଁ। ସେ ଜିନିଷ୍ ବି କରି କରି ଖାଉଥିଲୁ। ହଁ। ଜମି ଚାଷ୍ କରବା ଲାଗି ଆପଣମାନେ କେନ୍ କେନ୍ ଉପକରଣ ବ୍ୟବହାର କରୁଥିଲେ, ଯେନ୍ତା କି ହଲ୍, ନଙ୍ଗଲ, କୋଏଡ଼? ଆମେ ହଲ୍ ଗୋଟେ ରଖିଥାଉଁ, ହଲ୍ ଫାନ୍ଦବା ଲାଗି ଯୋଡ଼ା ନଙ୍ଗଲ କରିଥାଉଁ। ବିହନ ସବୁ କେନ୍ତା କରି ସାଇତି କରି ରଖୁଥିଲେ? ନିଜର ବିହନ ବ୍ୟବହାର କରୁଥିଲେ କି ଅଲଗା ବିହନ ଆନୁଥିଲେ? ନିଜର ବିହନ କରିଥିଲୁ, ତାକେ କାଟି ଦଉଁ, ଶୁଖେଇ ଦଉଁ, 2-3 ଦିନ ଶୁଖେଇ ଦଉଁ। ହଁ। ଧାନ୍ ଶୁଖଲା ବେଲେ ତାକେ ପୁରା ବାନ୍ଧିକି ରଖି ଦେଇଥାଉଁ। ହଁ। ପୁରା ବାନ୍ଧିକି ରଖିଥାଉଁ ଆରୁ ବର୍ଷା ଆଉ ହେବା ନା ବୋଲିକରି ଜାନୁ ଆରୁ ଆଗଲି ଧାନ୍କେ ବୁନି ଦେଇଥାଉଁ। ହଁ। ବର୍ଷା ହେଇଗଲେ ଧାନ୍ ଆଖରି ଯାଏ। ଧାନ୍ ଆଖରି ଗଲେ ଝାଟ୍ ଲତା ଖଣ୍ଡେ ଘିଚି ଦଉଁ, ଇଟା ନଙ୍ଗଲ୍ ଦଉଁ। ହଁ। ସେ ଧାନ୍ କରି କରି ଆମେ ଖାଉଥିଲୁ। ହଁ। ଦାଦା, ଆଗେ ତ ଚାରିଆଡ଼େ ଖାଲି ଜଙ୍ଗଲ ଫଟା ଥିଲା, ତ ଆଗ ଖାଲି ଚାଷବାସଟା କେନ୍ତା କରୁଥିଲ? ଏବେ ସିନା ଟ୍ରାକ୍ଟର ହେଲା। ଆଗଲି ଜଙ୍ଗଲ ପତର ଥିଲା, ଯେନ୍ଟା ନାଲ୍ ନାଲ୍ କରା ହେଇଥେ, କେନେ କେନେ ପୈଦନ ଜାଗା, ସେ ଜାଗାକେ ହୁଡ଼ା ହୁଡ଼ା କରି କରି, ଲନ୍ଦି ମାଟ୍ ଛାଡ଼ି କରି, ତାକେ ଖେର୍ କରି କରି ଖୋଇଥିଲୁ। ହଁ। ହଲ୍ ନଙ୍ଗଲ କରି କରି ଇଏ ଖେଲୁଥିଲୁ। ହଁ। ଧାନ୍ ତୋଲ୍ କରି ହଲ୍ ଗାଡ଼ି ଥିଲା। ଟ୍ରାକ୍ଟର ଗାଡ଼ି ବନେଇଥିଲେ। ହଁ। ଏବେ ସିନା ଟ୍ରାକ୍ଟର ଗାଡ଼ି ଆସ୍ଲା, ସେ ଅନ୍ୟ ଜିନିଷ୍, ଅନ୍ୟ ପ୍ରକାର ଜିନିଷ୍ ସବୁ ଆସ୍ଲା। ହଁ। ତ ଟ୍ରାକ୍ଟରକେ ଗାଡ଼ି ବନେଇ କରି, ଇଟା ଟ୍ରାକ୍ଟରକେ କାଠକେ ଗାଡ଼ି ବନେଇ କରି, ହଲ୍ ଫାନ୍ଦି କରି, ଧାନ୍ ଚାଷ୍ ମାନେ କରି କରି ଇଟା ଖୋଇଥିଲୁ, ଧାନ୍ ଲଦି ଆଣିଥିଲୁ, ଧାନ୍ ନଉଥିଲୁ। ହଁ। ଆମେ ଇଟା ବ୍ୟବହାର କରିଥିଲୁ। ହଁ। ସେ ଟାଇମ୍ରେ।